ସବକୁ ଜୁହାର, ମୋର୍ ମିନି ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ ଅଛେ। ଆଜି ମୁଇଁ ବନଉଛେଁ ଗୁଆଁରସେମି ତରକାରୀ। ଇଟା ଦେଖ, ସିଝେଇ ଦେଇକରି ମୁଇଁ ସବୁ କାଟିକରି ରେଡି କରିଦେଇଛେଁ। ଆଉ ଇଟା କୁଇଲେର୍ ଶାଗ୍, ଆମର୍ ବାରି ଆଡ଼େ ଗଛ୍‌ଟେ ଅଛେ, ତ ଇଟା ଏନୁ ବାହାରିଛେ। କିଏ କିଏ ଖାଇଛ କୁଇଲେର୍ ଶାଗ୍? ତ ଇଟା ମୁଇଁ ଗୁଆଁରସେମି ତରକାରୀ ବନଉଛେଁ। ଖରା ମାସେ ଇ ସବୁ ଜଲଦି ବନେଇ ପକାବାର୍ କଥା ତୁନ୍ ତୁନି, କାଏଁଯେ କି ପଛେ ଗରମ୍ ବହୁତ୍ ଲାଗ୍‌ସି। ତ ମୁଇଁ ଇଟା ଜଲଦି ବନେଇ କରି ସବୁ ରେଡି କରିଦଉଛେଁ। ସଖାଲୁ ମୋର୍ ବାମି ତାଙ୍କର୍ ଡ୍ୟୁଟି ପଲାସନ୍ ବେଲେ ମୁଇଁ ବି ସବୁ ଖାନା ପିନା ବନେଇ କରି ରେଡି କରିଦେଇଥିସି। ସିଆଡ଼େ ମୋର୍ ଛୋଟ୍‌ଟେ ଦୁକାନ୍ ବି ଅଛେ, ତ ସେଟା ବି ଖୁଲା ଅଛେ, ତ ଇଆଡ଼େ ମୁଇଁ ରାନ୍ଧି ରାନ୍ଧି ଦୁକାନ୍ ବି ଦେଖିଦେସି। ଜଣେ ଘିନି ବି ଆସିଛନ୍ ଏଛେନ୍, ତ ତାଙ୍କୁ ମୁଇଁ ସାମାନ୍ ଦେଇ ଦଉଛେଁ। ଦୁଇ ଆଡ଼େ ଭାଗି ଭାଗି ଦୁଇ ଜିନିଷ୍ ସମ୍ଭାଲବାର୍ ପଡ଼୍‌ସି ଘରେ ଥିଲେ ଏକ୍‌ଲା। ଦୁକାନ୍‌ଟେ ଖୁଲା ହେଇଛେ ତ ଏଟାକେ ବନ୍ଦ କରି